ଆଜକେ ଆମେ ବୁଲି ଯାଉଛୁ ସୀତାରାମ ପାହାଡ଼, ଯେନ୍ଟା କି ବେଲପାହାଡ଼େ ଅଛେ। ତ ଚାલો ଆମର ମିନି ବ୍ଲଗ୍କେ ଶୁରୁ କର। ଜୟ ମା ସମଲେଇ। ଆମେ ତିନି ଜଣ ବାହାରି ଗଲୁ ସ୍କୁଟି ଦି ସିଧା ପାହାଡ଼କେ। ତ ହେନ ଦୁଇ ଜଣ ମିଲିଗଲେ, ତ ସେ ଦୁଇ ଜଣକୁ ଧରିକରି ଆମେ ଫେର୍ ଆଗଦି ବଢ଼ଲୁ। ଏଖେନ୍ ତ ସଭେ ହସୁଛନ୍, ଲେକିନ୍ ଉପର ଗଲା ବାଦ ସବକର ହାଲତ ଟାଇଟ୍ ହେଇଗଲା। ଅଧା ପାହାଡ଼ ଚଢ଼ି କି ନି ଚଢ଼ି ମୁଇଁ ତ ବୁଆ ବସିଦେଲି, ନି କହନ, ମତେ ତ ନି ଲାଗ୍ବା ଚଢ଼ି ପାରମି କି କରି। ଆଗଦି ଆସିକରି ଏମାନକୁ ପାଏନ୍ ମାଙ୍ଗଲି, ଯେ ଦେଖଲି କି ଏମାନେ ତ ପାଏନ୍ ପିଉଛନ୍ ଏକଲା ଏକଲା, ମତେ ତ ପଚରାବାର ବି ନି କି କିଛି ନି। ଯେନ୍ତା ସେନ୍ତା କରି ପାହାଡ଼ର ଆଖିର୍ ନିକେ ପହୁଞ୍ଚଲା ବାଦ ଏମାନଙ୍କର ଖୁସି ଦେଖ। ଇଦି ଯେ ସବ୍ ଚଢ଼ିଗଲେ, ମୁଇଁ ଇନ ପଶି ରହିଗଲି। पर କିଛି କଥା ନି, ଯେନ୍ତେ ତ ଆମେ ପହୁଞ୍ଚି ଗଲୁ। ପୁରା ହାଲତ ଟାଇଟ୍ ହେଇଗଲା, ନି କହନ, ଏତେ ଉପରକେ ଚଢ଼ବାର୍କେ ବହୁତ ଦୂର ଅଛେ ୟାର୍। ଏତେ ଉପର ଚଢ଼ଲା ବାଦ ଆଉ କାଣା ହେ, ଏମାନେ ତ ଆରାମ କରଛନ୍, ଆର୍ ସେ ଦୁଇ ଜଣ ଯେ ବୁଲି ଯାଉଛନ୍। ଉପର ଚଢ଼ି ସାରଲା ବାଦ ଯେନ୍ଟା ଖାଇବାର୍ ଟାଇମ୍ ଥିଲୁ, ଏମାନଙ୍କର ବଚବା ହୋ, ସେ ତ ଶାଢ଼ୀ ତ ଦେଲେ ନ, ଭାବସୁ କି ଯାଇକରି ଫଟୋ ଫୁଟା ଘିଚତା, ଲେକିନ୍ ଦେଖଲା ବେଲେ ଇ ତ ଫୋନ୍ ଦେଖୁଛେ। ମୁଇଁ ଯେ ଖୁଜି ବୁଲୁଛି, ଏମାନେ କେନ ଅଛନ୍ ଗା କହିକରି, ଦେଖଲା ବେଲେ ଏମାନେ ଯେ ଇଦି ଚଢ଼ିଛନ୍। ଆମକୁ ତ ଏନେ ବହୁତ ମଜା ଆସଲା, ଆମେ ଖୁବ୍ ଏନ୍ଜୟ କରିଛୁଁ। ତ ମୁଇଁ ବି ଚାହେମି ଯେ ତମେମାନେ ବି ଇଦି ବୁଲି ଆସ। ତ ଆଜିର୍ ଲାଗି ବସ୍ ଏତେ ହି, ବାଏ।